ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ମୁଇଁ ବନିତା ଆପଣମାନକୁ ସ୍ୱାଗତ ଜଣାଉଛେ ମୋର ଆଉ ଗୁଟେ ନୂଆ ସୁପର ଡୁପର ଫ୍ରେଶ୍ ବାଲା ବ୍ଲଗ୍‌କେ। ତ ଚାଲୁନ୍, ଆଜିର ବ୍ଲଗ୍‌ଟା ଷ୍ଟାର୍ଟ କର୍ମା। ତ ସାଙ୍ଗମାନେ, ଆପଣମାନେ ଭାବୁଥିବେ କେନ୍‌କେ ଯାଉଛୁ? ଆମେ ଯାଉଛୁ ଗୁଟେ ଜାଗାକେ। ଦେଖୁନ୍, ଇଟା ମୋର୍ ହଜବେଣ୍ଡ, ମୁଇଁ, ମୋର୍ ଛୁଆ ଆଉ ମୋର୍ ଭାଇ ସାଙ୍ଗେ ଇଟା ଯାଉଛୁ ଜୟପୁର, ମାନେ କୋରାପୁଟ ପୁରା ବୁଲି। ତ ଏଇଟା ଦେଖୁନ୍, ମା ଇଟା ପରଠା ଆଉ ଛତୁ ଭଜା ଇଟା ପଠେଇ ଦେଇଥିଲା, ତ ଟ୍ରେନ୍‌ରେ ଇଟା ଆମେ ଖାଉଛୁ। ହଜବେଣ୍ଡ ଇଟା ତାଙ୍କର୍ ଡ୍ୟୁଟି କରବେ, ସେ ଯିବେ ରାୟଗଡ଼। ତ ଯିମି କହିଲେ ବେଲେ ମୁଇଁ କହିଲି ମୁଇଁ ବି ଯିମି ବୋଲି। ଜୟପୁରରେ କାଣା କି ମୋର୍ ଭାଉଜ ଘରେ ଅଛନ୍, ତ ମୁଇଁ ବି ବୁଲି ପଲାମି ବୋଲି ହଜବେଣ୍ଡକେ କହିଲି। ତ ଏଇଟା ଆମେ ସାଙ୍ଗେ ଏଇଟା ଯାଉଛୁ। ହଜବେଣ୍ଡ ରାୟଗଡ଼ରେ ଉତରି ଯିବେ ଆଉ ମୁଇଁ, ମୋର୍ ଭାଇ ଆଉ ମୋର୍ ଛୁଆ କରିକି ଯିମୁ ମୋର୍ ଭାଉଜ ଘରକେ। ତ ଚାଲୁନ୍ ଯିମା। ଏଇଟା ଦେଖୁନ୍, ତା ଆର ଦିନର ଭିଡ଼ିଓ ଏ। ଆମେ ପୁରା ବସ୍ଲୁ, 8:30 କି 9 ବଜେ ଏନ୍ତା ବସ୍ଲୁ, ଆଉ ସକାଲ ଉତରି ଗଲୁ 7:30 ବଜେ। ତ ଏଇଟା ଉତରି କରି ମୋର୍ ହଜବେଣ୍ଡ ତ ରାୟଗଡ଼ରେ ଉତରି ଯାଇଥିଲେ। ତ ଏଇଟା ଦେଖୁନ୍, ମୋର୍ ଭାଇ ଆଉ ମୁଇଁ ମୋର୍ ଛୁଆ କରିକିରି ଯାଉଛୁ ମୋର୍ ଭାଉଜ ଘରକେ। ତ ଏଇଟା ଟେମ୍ପୁତେ ଯାଉଛୁ। ତ ତାଙ୍କର୍ ଘରକେ ଏଇଟା ମୁଇଁ ପଲେଇ ଆଇଲି ସାଙ୍ଗମାନେ। ଏଇଟା ଦେଖୁନ୍ ମୋର୍ ଭାଉଜ, ତ ନାସ୍ତାରେ ଦେଖୁନ୍ କାଣା କାଣା ଗଦେଇଛନ୍। ପୁରୀ, ଚନା ଝୋଲ୍, ଇଟଲି, ଚଟନି, କେତେ ଟିକେ ଗଦେଇ ଦେଇଛନ୍ ସାଙ୍ଗମାନେ। ଏଇଟା ଦେଖୁନ୍ ତାଙ୍କର୍ ବଡ଼୍ ଝିଅ, ଆଉ ଏଇଟା ବସିଛେ ମଝିଆ ଝିଅ, ଆଉ ଗୁଟେ ସାନ୍ ଝିଅଟେ ବି ଅଛେ। ତ ଏଇଟା ଦେଖୁନ୍, ଏତ୍କି ଟେ ନାସ୍ତା ଆମେ ଖାଉଛୁଁ। ଯେତ୍କି ଖାଉଛୁଁ ପୁରା ପେଟ୍ ଫାଟିଯିବା ଯେନ୍ତା। ମୁଇଁ ତ ଜାନିଛନ୍ କମ୍ କମ୍ ଖାଇସି, ତ ଭାଉଜକେ କହିଲି କମ୍ କମ୍ ଖାଇମି, ତ ମତେ ଏଇଟା କେତେ ଟେ ଗଦେଇଛନ୍। ତ ଏଇଟା ମୁଇଁ, ମୋର୍ ଛୁଆ ଆଉ ସମସ୍ତେ ଫ୍ୟାମିଲି ମିଶିକରି ଏଇଟା ଖାଉଛୁଁ। ଏଇଟା ଦେଖୁନ୍ ମୋର୍ ଛୁଆ କାଣା କରୁଛି। ଚାଲବା ବି ନାଇଁ। ଦେଖ, ଦେଖ, ଦେଖ। ଭାଇ, ଦେଖ କେନ୍ତା ଚାବୁଛେ। ତ ଏଇଟା ଭାଉଜ ଫିର୍ ଲଞ୍ଚରେ ଦେଖୁନ୍ ପ୍ରିପେୟାର କରୁଛନ୍, ଚିଙ୍ଗୁଡ଼ି ଏଇଟା ଭାଜୁଛନ୍, ଚିଙ୍ଗୁଡ଼ିକେ ଲଟପଟ କରିବେ, ଇତି ଭାତ ବସେଇଛନ୍, ଆଉ କାଣା କାଣା ରାନ୍ଧିଛନ୍ ଦେଖାମି ଚାଲୁନ୍। ମାନେ ଲଞ୍ଚରେ କାଣା କାଣା ମତେ ଏଇଟା ଗଦେଇଛନ୍, ପୁରା ଏତ୍କିଟେ ଗଦେଇ ଦଉଛନ୍, ମୁଇଁ ଖାଇ ବି ନାଇଁ ପାରଲି ସାଙ୍ଗମାନେ। ଏଇଟା ଦେଖୁନ୍, ସେଆଡ଼େ ଅରୁଆ ଭାତ ଖାଇସନ୍। ଏଇଟା ତାଙ୍କର ସାନ ଝିଅ ଦେଖୁନ୍, ଏଇଟା ମଝିଆ, ଆଉ ଗୋଟେ ବଡ଼ଟା ଆପଣମାନଙ୍କୁ ଦେଖାଲି। ଏଇଟା ଦେଖୁନ୍, ସେଆଡ଼େ ଖାଇସନ୍ ଅରୁଆ ଭାତ, ଚାରୁ, ଏଇଟା ଚିଙ୍ଗୁଡ଼ି ଲଟପଟ, ଏଇଟା ଗୋଟେ ଶୁଖା ମିର୍ଚା, ମାନେ ଦହି ପକେଇକି କରିଛନ୍ ଆଉ ମଟନ୍ କରିଛନ୍। ତ ଏଇଟା ଆମକୁ ଭୋକ୍ ବି ଲାଗିଯାଇଥିଲା, ମୋ ଛୁଆକେ ଭୋକ୍ ଲାଗିଯାଇଥିଲା, ଏଇଟା ଖାଉଛେ ଦେଖୁନ୍। ତ ସାଙ୍ଗମାନେ, ହଜବେଣ୍ଡ ଟୁର୍ ଗଲେ ରାୟଗଡ଼ା, ତ ମୁଇଁ କହିଲି ମୁଇଁ ମୋର୍ ଭାଉଜ ଘରକେ ଯିମି, ମତେ ଜୟପୁରରେ ଛାଡ଼ିଦିଅ। ସେ ମତେ ଜୟପୁରରେ ଛାଡ଼ିଦେଲେ, ସେ ଗଲେ ରାୟଗଡ଼, ତ ସେନୁ କାଲି ଆଡ଼େ ଆସିବେ, ତ ଆମେ ଏଇଟା ଟିକେ ବୁଲି ଯିମୁ, ଖାଉଛୁ। ଆପଣ ଆଜି କାଣା ରାନ୍ଧିଛନ୍? ତାପରେ ମୋର୍ ହଜବେଣ୍ଡ ସନ୍ଧ୍ୟାରେ ଏଇଟା କାମ୍ କୁମା ସାରିକରି ପଲେଇ ଆଇଲେ, 7 କି 7:30 ବଜେରେ ଏନ୍ତା ପଲେଇ ଆଇଲେ। ତାପରେ ସେ ଆସି ସାରିଲା ପରେ ସମସ୍ତେ ମିଶିକରି ଏଇଟା ଆମେ ବୁଲି ଯାଇଥିଲୁ ଇଆଡ଼େ। ତ ସାଙ୍ଗମାନେ, ପୁଷ୍ପୁନି ଯେବେଠୁ ଷ୍ଟାର୍ଟ ହେଇସି ନା, ସେବେଠୁ ଧରିକରି 9 ଦିନ ତକ୍ ଏଇଟା ଯାତ୍ରା ହେଇସି। ତ ଆମେ ଯେବେ ଯାଇଥିଲୁ ନା, ସେଦିନ ଲାଷ୍ଟ ଥିଲା। ତ 9 ନମ୍ବର ଦିନ ଯାତ୍ରା, ଏଇଟା ଲାଷ୍ଟ ଦିନ ଥିଲା। ତ ଏଇଟା ଆମେ ବୁଲି ଆସିଛୁ। ତ କାଣା କାଣା ସମ୍ବଲପୁର ଆଡ଼େ ଯେନ୍ତା ଲୋକ ମହୋତ୍ସବ ହେସି ନା, ଇଆଡ଼େ ବି ଏନ୍ତା ପୁଷ୍ପୁନି ଯାତ୍ରା ହେସି। ତ ଆମେ ଏଇଟା ଦେଖଲୁ ସବୁ ନାଚ ଗୀତ ଆଉ ଜାଣା ଜାଣା ମାନେ ସାମାନ ମାନେ ଆଇଛନ୍, ଏଟା ଦେଖଲୁ। ତ ସାଙ୍ଗମାନେ, ଆମେ ଆସିଛୁ ପୁଷ୍ପୁନି ଜାଗାରେ ହଉଛେ, ମାନେ ପୁଷ୍ପୁନି ଯେବେଠୁ ମାନେ ଷ୍ଟାର୍ଟ ହେଲା ନା, ସେଦିନଠୁ ଇଆଡ଼େ ଯାତ୍ରା ହେଇସି। ତ ଆଜି ଲାଷ୍ଟ ଟାଇମ୍, ଆମେ ଲାଷ୍ଟ ଟାଇମ୍ ହିଁ ଆସିଛୁ। ତ ଏଇଟା ବୁଲୁଛୁ ସବୁଆଡ଼େ, ଆଇସ୍କ୍ରିମ୍ ଖାଉଛୁ ଥଣ୍ଡାରେ। ଇଆଡ଼େ ଦେଖୁନ୍, ଲୋକ ମହୋତ୍ସବରେ ଯେନ୍ତା ସାମାନ ମାନେ ଆଇସି ନା, ଇଆଡ଼େ ବି ଏନ୍ତା ପୁଷ୍ପୁନି ଯାତ୍ରା ହେସି। ସବୁ ସାମାନ ମାନେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ସାମାନ ଆଇଥିଲା। ମୁଇଁ ତ ନାଇଁ ଘିନି ସାଙ୍ଗମାନେ, ଭିଡ଼ିଓ ଏଇଟା କରିଦଉଛେ। ଦେଖୁନ୍, କେତେ କେତେ ବଢ଼ିଆ ବଢ଼ିଆ ସାମାନ ଆଇଥିଲା। ଏଇଟା ଆମର୍ ମୀନା ବଜାର ବି ଆଇଥିଲା ବେଲେ ମୋର୍ ଛୁଆ ସବୁଥି ବସ୍ଲା ଆଉ ଖେଲ୍ଲା। ମୋର୍ ଛୁଆକେ ତ ପୁରା ମାନେ ଫାଇଦା ଏସବୁ ଜିନିଷ, ସେ ସବୁଦିନେ ଯିମି କହିଲେ ସେ ଯିମି ବୋଲ୍ସି। ଆଉ ଆଜି ଏଇଟା ଦେଖୁନ୍, ଯାତ୍ରା ଏଇଟା ଦେଖିଦେଲୁ। ଆଉ କାଲି ସକାଲେ ଆମେ କେନ୍‌କେ ଏଇଟା କାଣା ବୁଲି ଯାଉଛୁ ନା, ଆପଣମାନଙ୍କୁ ନେକ୍ସଟ ବ୍ଲଗ୍‌ରେ ପାଇଯିବେ। ତ ଭିଡ଼ିଓଟା ଏଇଟା ଲଙ୍ଗ୍ ହେଇଯିବା ବୋଲି ମୁଇଁ। ଦେଖୁନ୍ କେତେ। ଏଥି ବି ସବୁଥି ବସିଦେଲା ଆଉ ଟିକେ ଖେଲି ବି ପକାଲା। ତାପରେ ଆମେ ଘରକେ ଫିର୍ ପଲେଇ ଆଇଲୁ। ଆଉ ସମସ୍ତେ ଯେହେତୁ ଯାଇଥିଲେ ବେଲେ ରାନ୍ଧି ନାଇଥିଲେ, ଆଉ ଏଇଟା ବିରିୟାନୀ ଭାଉଜ ଅର୍ଡ଼ର କରିଦେଇଥିଲେ। ତ ଦେଖୁନ୍, ଚିକେନ୍ ବିରିୟାନୀ ଆଉ ଚିକେନ୍ ପକୋଡ଼ା ୱିଥ୍ ରାଇତା ଏସବୁ ଅର୍ଡ଼ର କରିଛନ୍। କେତେଟେ ପୁରା ଗଦେଇ ଦେଇଛନ୍। ମୁଇଁ ତ ବିଲକୁଲ ସକାଲୁ ବି ହେଭି ଖାଇ ଦେଇଥିଲି ନା, ଆଉ ପୁରା ମାନେ କମ୍ ଖାଇଲି, ପୁରା ଖାଇ ବି ନାଇଁ ପାରିଲି। ଲାଜ କରେନି। ହଜବେଣ୍ଡ ବସିଛନ୍। କି ଜନ୍ମରୁ ଆଜି ତକ୍ ଏତ୍କି ନାଇଁ ଖାଇତା। ଯେତ୍କି ଖାଉଛେ ଆଜି। ଯେତ୍କି ଦିଆ ହେଇଛେ। ତାପରେ ଦେଖୁନ୍, ଇଟା ସକାଲର୍ ଭିଡ଼ିଓ ସାଙ୍ଗମାନେ। ଇଟା ଆମେ କେନ୍କେ ଯାଉଛୁଁ, ଆଉ କେନ୍ କେନ୍ ଜାଗା ବୁଲୁଛୁଁ, ଆପଣମାନଙ୍କୁ ମୁଇଁ ନେକ୍ସଟ ବ୍ଲଗ୍ରେ ଦେଇଦେମି। ଆଉ ଚାલો, ଫିର୍ ଦେଖାମା ନେକ୍ସଟ ବ୍ଲଗ୍ରେ। ବ୍ଲଗ୍ରେ କଣ୍ଟିନ୍ୟୁ ରହୁନ୍ ସାଙ୍ଗମାନେ।